ଏଇଠି ଅଛନ୍ତି ବୋଲି, ସମ୍ବଲପୁର ସମ୍ବଲେଇ ଅଛନ୍ତି ବୋଲି କେହି ଜାଣିନଥିଲେ। ପାଗଳା ଇଆଟା ଭଳିଆ କଥାବାର୍ତ୍ତା ବାହାର କରୁନୁ। ଖାଲି ତ ଗାଲ ଭଳିଆ ଖାଲି ଠୋ ଠା। ଏଇ ଆଶା ପୂରଣ କରିବା ପାଇଁ ଆୱାଜ କରିବୁ, ହେଁ? ଦେଖ, ଇ ଭିଡିଓଟା ମଜା ମସ୍ତି ଲାଗି, କାହାର ଦେହକେ ନି ନେବ, ଆଉ କାହାକେ ଖରାପ ଲାଗଲା, ଛୋଟ ଭାଇ ହିସାବେ ମାଫ କରବ। ଧନ୍ୟବାଦ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଭାଇ, ଏ ଯେନ୍ତା ଜଣଙ୍କର ବାବଦରେ କଥା ଲାଗୁଛୁ, ସେ ଗୁଟେ ଦଲାଲି ଏ। ଆଉ ଦଲାଲି ଆଗରୁ ଗୁଟେ କଟକିଆ ରୋଷ୍ଟରଟେ ଏ। ସେ ଭ୍ୟୁ ଚକ୍କରରେ ମନୋଜ ମିଶ୍ରକେ ରୋଷ୍ଟ କରିଛି। କାଁ କରି ଜାନିଛ? ଇ କେନ୍ ବିଜେଡି କି ବିଜେପିରେ କହି ନି ପାରେ, ଲେକିନ ଆମର ପଶ୍ଚିମ ଓଡ଼ିଶାରେ କାଣା ହଉଛେ ସେଟାକେ ଦେଖସି, ଆଉ ଇତାକେ ଗାଁଡ଼ ଫାଡ଼ସି। ତ ଇତାକେ କହବାର ଆଗରୁ ତାର ଭିଡିଓ ଟିକେ ଦେଖିଦଉଁ, ତାରପରେ ଭଲସେ। ହାତ ତ ମୋର ସଫା ଅଛେ, ଚାଲ ଦେଖୁଁ। तो चलिए शुरू करते हैं। ଇଏ ଫିଲ୍ମ ଇଣ୍ଡଷ୍ଟ୍ରିର ସୁପର ଡୁପର ଖଳନାୟକ ମନୋଜ ମିଶ୍ରଙ୍କ ଉପରେ ଟିକେ ଆଲୋଚନା କରିବା। ଆପଣମାନେ ଜାଣିଥିବେ, ଯେତେବେଳେ ଭୁବନେଶ୍ୱରରୁ ତଡ଼ା ଖାଇଲେ, ସିଧା ପଳେଇଲେ କୋଉଠି? ସମ୍ବଲପୁର। ବୋଲେ ତୋଡ଼ା ଖାଇଲେ ନି କେଁ? ମନୋଜ ମିଶ୍ର ତୋଡ଼ା ଖାଇଲେ। ତୋଡ଼ା ଖାଇଲେ କାଣା କାଣା ବୋଲଛ ରେ? ଅଧା ଘଣ୍ଟା ବୁଝି ଖାଇଲେ ଯେ, ଖେର୍ ଛାଡ଼। ଲେକିନ ଗୁଟେ କଥା କହିଦେମି, ମନୋଜ ମିଶ୍ରକେ ନି ଭଗେନ, ବୁଝିଲ? ତୁମର ଆଡ଼େ ଗୁଟେ କିଏ ଗୁଟେ କହିଦେଲା, ଭାଷଣ ମାରିଥିଲା ଯେ ଏବଯାକ ଆମର ଏରିଆରେ ତୁମର ଫିଲ୍ମ ନି ଚଲେଇ ଦେବାର, ତୁମର ଅର୍କେଷ୍ଟ୍ରା ବି ନି ଚଲେଇ ଦେବାର। ବର୍ତ୍ତମାନ ସବୁଠୁ ଭଲ ଉପାୟ ହେଉଛି ରାଜନୀତି କରିବା। ତ ରାଜନୀତି କରିବାକୁ ହେଲେ ଏପଟେ ତ ସବୁ ବଡ଼ ବଡ଼ ମୁଣ୍ଡି ରହିଲେ, ସବୁତିକ ତ ଏପଟେ ରହିଲେ, ତ ଏମାନଙ୍କ ସାଙ୍ଗରେ ତ ଚ୍ୟାଲେଞ୍ଜ କରି ଜିତି ହେବନି। ତ କରିବା କ'ଣ ନା ଓଡ଼ିଶାଟାକୁ ବିଭାଜନ କରିଦେବା। ତମେ ଅଗ ମୁଣ୍ଡି। ସେଠୁ କ'ଣ ହେଲା ନା ଆରମ୍ଭ ହେଲା ଜୟ କୋଶଳ। ଆମେ ବର୍ତ୍ତମାନ ଓଡ଼ିଶାକୁ ଦିଭାଗ କରିଦେବା। ଯଦି ଓଡ଼ିଶା ଦିଭାଗ ନ ହେଉଛି, ତାହେଲେ ମୁଁ ରାଜନୀତି କରିପାରିବି ନାହିଁ। ଦାଇ ବେଟା କଟକିଆ, ଜୟ କୋଶଲ ନାଁରେ ଇଆଡ଼ ସିଆଡ଼ ନି କହ। କାଁ କରି ଜାନିଛୁ? ଜୟ କୋଶଲ ବେଲେ ତୁଇ ଭାବି ପାରଛୁ କାଁ କାଣା କରମୁ ତୋର ଘରେ ଦୁଆରେ ଯେ ହିସାବ ଦେଇକରି ଆସମୁ। ତୁଇ ଭଲସେ ଜାନିଛୁ, ଆଉ ଇ ବାବଦରେ କହବାର୍ ଲାଗି କିଛି ନି। ତୁଇ ମନୋଜ ମିଶ୍ର ରୋଷ୍ଟ କରୁଛୁ, ସେଥିର ରିପ୍ଲାଇ ଦଉଛେଁ। ଲେକିନ କୋଶଲ ବାବଦରେ ଆସଲୁ ନା, ତୋର ଘରେ ଘରେ ବିହାନ ଦେଇକରି ଆସମୁ। ଆର୍ ଖେର୍ ରହିଲା କଥା କି ମନୋଜ ମିଶ୍ର କୋଶଲ ନାଁରେ ଇମନେ ନି କରି, ଆମେ ବହୁତ ଆଗରୁ ଲଢ଼ିଛୁ, ହେଲା। ସାୟଦ ତୋର ମା ତୋତେ ପିଉଥିଲା, ହେ ଟାଇମରୁ ଏକା ଇ କାମଟା କରି ହଉଥିଲୁ। ଯେଉଁ 15ଟା ଝିଅଙ୍କୁ ତାଙ୍କ ପେଟରେ ଛୁଆ କରିସାରିଲେଣି, 16 ନମ୍ବର ହିରୋଇନଟା ତମର ଖାଇଲେ ମୋର 16 ନମ୍ବର ଆଶାଟା ପୂରଣ ହବ। ତୁ କ'ଣ ସେଠି ଘର ଘର ବୁଲି ଯାଇ ଏଇ ସେବା କରିବୁ? ନାଇଁ, ନାଇଁ, ମନୋଜ ମିଶ୍ର ହେନ୍ତା କେନ୍ତା ସେବା କରବେ? 15-20ଟା ଛୁଆ କରି ପାରବେ ଘର ଘର ଯାଇକରି? ଲେକିନ ଇଟା ହେଇପାରବା, ତୁମର ଘରକେ ଯାଇକରି ଭଲ ବିହନଟେ ଦେଇ ପାରବେ, ଯେନ୍ତା କି ଭଲ ଭଲ କଥା କହି ପାରବା। ତୋର ହେନ୍ତା ତ ବେକାର ଟୋଟାଲ ନି ହୁଏ। ତାରପରେ ମନୋଜ ମିଶ୍ର କାଣା ହେବା? ତାପରେ ମନୋଜ ବାବୁ ସିଧା ଯାଇକି ଏମପି କ୍ୟାଣ୍ଡିଡେଟ୍। ଆରେ ଭାଇ, ଗୋଟିଏ କଥା କହ, ପାଠ ପଢ଼ାଟା ଅରୁ ଆରମ୍ଭ ହୁଏ ନା ହରୁ ଆରମ୍ଭ ହୁଏ? ଆରେ ତୁ ୱାର୍ଡ ମେମ୍ବର ଠିଆ ହେଲେ ହାରିବୁ, ତୋର ୱାର୍ଡ ମେମ୍ବର ହବାର ଯୋଗ୍ୟତା ନାହିଁ, ତୁ ଏକାଥରେ ଏମପି କ୍ୟାଣ୍ଡିଡେଟ୍। ନାଇଁ, ଠିକ୍ କଥା କହୁଛୁ ଗୋ, ଯେ ୱାର୍ଡ ମେମ୍ବର ହେଲେ ହାରିଯିବେ ଆର୍ ଡାଇରେକ୍ଟ ଏମପି କ୍ୟାଣ୍ଡିଡେଟ୍ କହୁଛୁ। ତ ଗୁଟେ କଥା କହ ତୋର ବାବୁ, ତୋର ହେ ନବୀନ ପଟ୍ଟନାୟକ ନି କେଁ ବିଜେଡି ସରକାର ଆର୍ ବିଜେପି ସରକାର ଯେ ହେମାନେ ବି ୱାର୍ଡ ମେମ୍ବର ହେଲେ ହାରବେ, ତୁଇ ନି ଜାନି? ଆର୍ ହେମାନକେ ପଦେ ନାଇଁ କହିପାରୁ। ତୋର ୟୁଟ୍ୟୁବ ଚ୍ୟାନେଲ ତ ଦେଖିନି ବୋ, ବୁଝଲୁ? କେନ୍ ଇଲେକ୍ସନ ବାବଦରେ ନି କହି, ଲେକିନ ତୋର ଖାଲି ଗାଁଡ଼ ଫାଟୁଛେ ଆମର ପଶ୍ଚିମ ଓଡ଼ିଶା ବାବଦରେ ନେଇ କରି। ତୋର କେ ଗାଁଡ଼ ଫାଟୁଛେ ବୋ? ସାୟଦ ତୋର ମାମୁ ଘର କି ତୋର ମା କେ ଆମେ ପେଲିଛୁ, ଆମକେ ବୁଆ ବଲସୁ ଯେ ଫାଟୁଛେ, ଇଏ କାଣା? ଏତେ ତ ନି ଫାଟବାର କଥା ତ। ଯଦି ଫାଟୁଛେ, ମିର୍ଚା ମଲମ ଲଗା, ଶସ୍ତା ପଡ଼ସି, ଆନ୍ନା ଚେନ୍ନା କରି ଲଗା, ସେଟା ସବୁ କ୍ଲିୟର ହେଇଯିବା ରେ ବାବୁ, ଆର୍ ନି ଫାଟେନ। ଶଳାଟା ଲୋକ ହସିବେନି ତତେ, ଶଳା ସେକିବେନି ପୁଣି। ଲୋକ ହସବେ ଆର୍ ଲୋକ ସେକିବେ, ସେକବାର କାଣା ହୋ, ପିଟବାର କଥା କହୁଛୁ ତ। ଆରେ ଭାଇ, ତତେ ମୁଇଁ କାଣା ବେଲି, ତୋର ଯଦି ଗାଁଡ଼ ଫାଟୁଛେ ବେଲେ ମିର୍ଚା ମଲମ ଟିକେ ଲଗାବୁ ବେଲି, ହେତି ଲୋକ ହସବେ ଆର୍ ଲୋକ ପିଟବେ ମତେ, ଇଟା କେନ୍ତା କଥା କହୁଛ ହୋ ତୁମେ, ହେଁ? ସବୁଥିରୁ ବେଶୀ ମତେ ଖୁସି ଲାଗଲା କାଣା ଜାଣିଛ? ଯେ ତୁମେ ଜୟ ଜଗନ୍ନାଥ ସାଙ୍ଗେ ଜୟ ମା ସମଲେଇ କହିଛ। ଦେଖନ୍ତୁ ଏ ବୋକାଚୋଦା କ'ଣ କହୁଛି। ଜୟ ଜଗନ୍ନାଥ ସାଙ୍ଗରେ ଜୟ ମା ସମଲେଇ କହିଛ, ସେଥିପାଇଁ ତାକୁ ବହୁତ ଖୁସି ଲାଗିଲା। ଆରେ ତୁ କେତେ ନମ୍ବର ଖଚଡ଼ାଟା କିରେ? ଏଇ, ଓଡ଼ିଶାଟା ସମସ୍ତଙ୍କର, ଜଗନ୍ନାଥ ସାରା ପୃଥିବୀର। ତ ଜୟ ଜଗନ୍ନାଥ, ଜୟ ମା ସମଲେଇ କଲେ ତୁମକୁ ଏଥିରେ ଅସୁବିଧାଟା କ'ଣ ରହିଲା? ଜଗନ୍ନାଥଟା ସାରା ଓଡ଼ିଶାର, ସାରା ପୃଥିବୀର, ଆଉ ମାର, ଆମର ସମଲେଇ ମାର ସାରା ପୃଥିବୀର ନି କେଁ, ତୋର ହିସାବେ ତୁଇ ହେନ୍ତା ହିସାବେ କହିଲୁ। ଆଉ ରହିଲା କଥା କି ଜଗନ୍ନାଥ ମହାପ୍ରଭୁ ସମତିରର, ଆଉ ସମଲେଇ ମା ବି ସମତିରର, ଏଜ୍ କହେବା କାଣା ସବୁ କହୁଥିଲେ, ଲେକିନ ହୁଡ଼ଲା ବେଲେ କେନ ଶୁଇଥିଲୁ? ତୋର ମାରଟା ପୋଥିଲୁ କି ତୋର ମାର ପନତ କାନିନେ ଶୁଇଥିଲୁ ତୁଇ? କି ତୁମର ପାଖେ ଅଛେ ଯେ ହାଡ଼େ ଯାଇଥିଲୁ? ସୁରେ କଥା କହ ହେଲା, ଯେନ୍ ଟାଇମରେ ହୁଡୁଥିଲେ, ହେ ଟାଇମରେ ଯଦି ତୁମେ କହିଥିତ ନା, ଏବେ ତୋର ସାଙ୍ଗେ ମୁଇଁ ଥିତି, ବୁଝଲୁ? ଲେକିନ ନାଇଁ, ତୁମେ ମାଗେ କଣ୍ଟ୍ରୋଭର୍ସି ତୁମେ ଆନୁଛ ନା, ଲଉଡ଼ା ବାଲେ। ପଶ୍ଚିମ ଓଡ଼ିଶାରେ କାଣା ହେଲା, ପଶ୍ଚିମ ଓଡ଼ିଶାରେ କେନ୍ଟା ହେଲା, ଇଟାକେ ତୁମର ଫାଟୁଛେ। ଲେକିନ ହେ ବିଜେଡି ସରକାର, ବିଜେପି ସରକାର ଆର୍ କଂଗ୍ରେସ ସରକାର, ଇ ମାନେ କାଁ କାମ କଲେ ସେଟା ନାଇଁ କହିପାର। ନାଇଁ, ହେଟା ତ କହି ନି ପାର। ହେଟା କାଁ କରି କହିପାରବ? ତମକେ ତ ଜ୍ଞାନ ଫାଟସି ନା। ହେମନଙ୍କର ବାବଦରେ କହିଲେ, ଏବେ ତୁମର ବୁଆ ମାନେ, ତୁମର ମା ମାନକେ ଫେର୍ ଆସିକରି ପେଲି ପେଲା ଦେଲେ, ଫେର୍ ଆଉ ଗୁଟେ ମୋର ଏନ୍ତାଟା ହେଇଯିବା ବୋଲେ ଜମିନ ନି ପୁଁ ବୁଝ। ହେନ୍ତା କଥା ହେଇଥିବା ସାର୍ ନି। ତେଣୁକରି ଆପଣମାନେ ବେଳ ଥାଉ ଥାଉ ସାବଧାନ ହେଇଯାଆନ୍ତୁ। ଏ ଶଳାଟିକି ଖଣ୍ଡେ ଭୋଟ ଦିଅନ୍ତୁ ନାହିଁ, କାରଣ ଇଏ ସ୍ପେଶିଆଲି ଯାଇଛି ସେଠିକି ରାଜନୀତି କରିବା ପାଇଁ। ଇଏ ରାଜନୀତି ପାଇଁ ବର୍ତ୍ତମାନ ଆପଣଙ୍କର ଗାଣ୍ଡି ବି ଚାଟି ଦେଇ ସଫା କରିଦେବ। ଆଉ ଦେଖନ୍ତୁ, ଯଦି ସେ ଭୋଟ ପାଇଗଲା, ତାପରେ ସେ କ'ଣ କରିବ? କିଛି ବାଳ ଗୋଟେ ବଙ୍କା କରିବନି, ତା ସ୍ୱାର୍ଥରେ ସେ ରହିବ। କାହିଁକି ନା ଯିଏ ଫିଲ୍ମ ଇଣ୍ଡଷ୍ଟ୍ରିରେ କାମ କଲା ବେଳେ ସବୁ ଝିଅଙ୍କୁ ଗୋଡ଼େଇ ଗୋଡ଼େଇ ଖାଉଥିଲା, କହୁଛି ମୋର 16 ନମ୍ବର ଆଶାଟା ରହିଗଲା। ଇବା, 15-16ଟା ଟିକେଟ ଖାଇଗଲା ବୋଇଲେ ସେ ଭିତରେ ତୁମର ଘର କିଏ ଥିଲେ ବେ? ସତ୍ ସତ୍ କହ। ମୁଇଁ ତ ଏଇ କଥା ମାନେ ନି ଶୁନିଥେନି। ବୋଇଲେ ପର୍ସନାଲ ଜିନିଷ ବୋଇଲେ ତୁମର ଘର କାହାର ଗୋଟେ ପେଲି ଦିଅ ମିଶ୍ର ଭାଇ ଲାଗୁଛେ। ହେଥିର୍ ଲାଗି ଖେର୍ ତତେ ସବୁ କଥା ଜଣା ପଡ଼ିଗଲା। କିଏ ତ ନି ଜାନିଥେନ୍, କିଏ ବି ନି କହୁଥେନ୍ ତେ। ବୋଇଲେ ତୁଇ ଜାନି ପାରିଲୁ ବୋଇଲେ ତୁମର ଘର କାହା ଗୋଟେ ଯାଇଥିବେ ହେଥିର୍ ଲାଗି। माई के चोदता घचर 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 पेला। ସିଏ ଆପଣଙ୍କର କୋଉ ଆଶାଟା ପୂର୍ଣ୍ଣ କରିବେ, ଆପଣମାନେ ଜାଣିପାରୁନାହାନ୍ତି? सही पकड़े हैं। ଆରେ, ଆମେ କେନ୍ତା କରି ଜାନମୁ ତୁମର ଆଶା କାଁ ପୂରଣ କରବେ ଯେ ତୁମେ କେନ୍ତା ଜାନବ? ଆମେ ଥୋଡ଼ି ଜାନମୁ ତୁମର ଘର ଆଡ଼େ ଯାଇଥିଲେ, ଥୋଡ଼ି ନା ଆମର ଆଡ଼େ ଯାଇଥିଲେ ଯେ ସୁରପେ ତୁମର ଘର ଆଡ଼େ ଯାଇଥିଲେ। ତୁମେ କହ କେଁ ଆଶ ପୂରଣ କରବେ ତୁମର ଯେ? ଭଲ୍ କାମ କଲେ ଅଟୋମେଟିକ ଲୋକ କହିବେ, ନାହେଲେ ଗାଳି ଦେବେ। ଦେଖନ୍ତୁ, ଏ ଛୋଡ଼ି ପୁଅ ଚୁତିଆକୁ ଦେଖନ୍ତୁ, କୋଉ ଷ୍ଟାଇଲରେ କଥାବାର୍ତ୍ତା କରୁଛି ମିଡ଼ିଆ ସାମ୍ନାରେ। ମାନେ ସେ ଭାବୁଛି ଏଠି ଫିଲ୍ମ କ୍ୟାମେରା ଲାଗିଛି, ସେ ଆକ୍ସନ କହିଲେ ମୁଁ ଆକ୍ଟିଂ କରୁଛି। ଭଲ କାମ କଲେ ଲୋକ ଭଲ କହିବେ, ନହେଲେ ନାଇଁ ଗାଳି ଦେବେ। ମାନେ ତୁ ଏଠି ବାଇଟ୍ ଦଉଛୁ ନା ଡାଇଲଗ ମାରୁଛୁ? ଶଳାକୁ ଦିଅନ୍ତି ଗୋଟେ ପାଉଆ, ଗିରିଗିରି ହେଇ ପଡ଼ନ୍ତୁ ସେଠି। ଚିହ୍ନିଛୁ ନା କିଏ? ହଁ, ତତେ ଭଲସେ ଚିହ୍ନିଛନ୍ ବୋ। ମନୋଜ ମିଶ୍ର ଯାଇଥିଲେ ବିନା କଣ୍ଡମରେ ଆର୍ ତୁଇ ହେଇଯାଇଛୁ, ହେଟା ତତେ ଆମେ ନି ଜାନବାର୍। ଆର୍ ରହେଲା କଥା ଭାଇ, ଦେଖ, ତୁଇ ଆମର ପଶ୍ଚିମ ଓଡ଼ିଶା ବାବଦରେ ଜାଣା କହେଲୁ ଠିକ୍ ଅଛେ, ଚଲ୍ ମାନିନେଲି ଠିକ୍ ଅଛେ, ଲେକିନ୍ ତୁମର ଏରିଆରେ ଯେନ୍ ରାଜନୀତି ଚଲେଇଛନ୍, କାଣା ବିଜେଡି ସରକାର, ବିଜେପି ସରକାର ଠିକ୍ ହେ? ତୁମର ଆଡ଼େ ବହୁତ ବଢ଼ିଆ କାମ କରିଦେଲେନ, କଂଗ୍ରେସ ବି ଭଲ୍ ହେ କେଁ କହ ତୁଇ? ତୁମର ଆଡ଼େ ଭଲ୍ କାମ କରିଦେଲେନ, ଲେକିନ୍ ମାଗିହା ଇ କଥା କେନ୍ତା ନି ଧ୍ୟାନ ଦଉଛୁ ଯେ ମନୋଜ ମିଶ୍ର ବାବଦରେ ଜ୍ଞାନ ଦେଲୁ, ଲେକିନ୍ ଆମର ପଶ୍ଚିମ ଓଡ଼ିଶାରେ ଅବହେଳା ହେଉଛେ, ହେଟା ଟିକେ କେନ୍ତା ରିସର୍ଚ୍ଚ କରିକି ଭିଡିଓ ନାଇଁ ବନେଇ ପାରିଲୁ? ତୋର ଦମ ଅଛେ, ମୋର ଭିଡିଓ ଦେଖୁଛୁ ତ ବନା, ହେଲା। ଆଉ ରହେଲା କଥା କି ତୋର ବିଜେଡି ସରକାର, ବିଜେପି ସରକାର, ଇ ମାନକର ବାବଦରେ ବି ବନା, କାଁ କାଁ ଠକୁଛନ୍ ଯେ, ଆର୍ ଆମର ପଶ୍ଚିମ ଓଡ଼ିଶାରେ କାଁ କାଁ ଅବହେଳା କରୁଛନ୍ ଯେ, କାଣା କାଣା ହେଟା ବି ଦେଖା। ଆର୍ ରହେଲା କଥା କି ଆମର ପଶ୍ଚିମ ଓଡ଼ିଶାରେ ତୁଇ ମୁଡ୍ ନି ଖେଲା ରେ ବାବୁ, ହେଲା। ତୋର ମୁଡ୍ କାମ ନାଇଁ ଦିଏ, ତୁମର ଘରର ଫେଲ୍ ମାରି ଦେବା, ବୁଝି ପାରୁଛୁ ତ? ଆମର ଥିନ୍ ଚଲୁଛ, ଆମର ଖଉଛ, ଆମର ପିଉଛ, ଆର୍ ଆମର ମାନେ ମୁତବାର୍ ଲାଗି ଚେଷ୍ଟା କରୁଛ, ହେଁ? ତୋର ଘରେ ଗିନି ବଜେଇ କରି ପଲେଇ ଆସମୁ, ତୁଇ ନାଇଁ ଜାନି କେଁ? ତ ଏନ୍ତା ଲୋକର ବାବଦରେ କଥା ହେବାର୍ ଲାଗି ଜ୍ୟାଦା ଟାଇମ୍ ନି ଦଉଁ, ବାକି ଏତେ ଦୂର ଆସଲ ବେଲେ ବହୁତ ବହୁତ ଧନ୍ୟବାଦ ଭାଇମାନେ। ଆଉ ତ ଦେଖଲ, ତ ଲାଇକ୍, ସବସ୍କ୍ରାଇବ୍ ଆଉ କାଁ କାଁ କରସନ୍ କରିଦେବ, ଆଉ ଭଲ୍ ଲାଗଲେ କମେଣ୍ଟ କରବ। ତ ମିଲବା ଦୁସରା ଭିଡିଓରେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।